Friend, welcome back to my channel ଗାଁ ଝିଅ ସୋନା। ତ ଫ୍ରେଣ୍ଡ, ଆଶା କରୁଛେଁ ତମେମାନେ ସବୁ ଭଲ୍ ଥିବ ନା, ମୁଇଁ ବି ଭଲ୍ ଅଛେଁ ନା ଫ୍ରେଣ୍ଡ। ତ ଫ୍ରେଣ୍ଡ, ଇଟା ମୁଇଁ ଗୋଟେ ସପ୍ତାହ ପରେ ଇଟା ବ୍ଲଗ୍ ଭିଡ଼ିଓରେ ଆସିଛେଁ। ତ କାଣା ଯେ ନୂଆଖାଇ ଆସୁଛେ, ତ କାମ୍ ମାନେ ଟିକେ ଚାଲୁଥିଲା, ତ ସେ ଲାଗି ମୁଇଁ ଭିଡ଼ିଓ ସୁଟ୍ ହିଁ ନାଇଁ କରୁଥିଲି। ତ ଫ୍ରେଣ୍ଡ, ଆଜି ତ ଆମର ଆଡ଼େ ବେଶୀ ଖରା ହଉଛେ, ମାନେ ଏତେ ଗରମ, ମାନେ ଦେଖ ଏବେ ମାନେ ମେକଅପ୍ ତ ନାଇଁ ଯେ, ଏଇଟା ମୁଇଁ ସେନୋ ପାଉଡ଼ର ଟିକେ ଲଗାସି। ତ ଦେଖ, ପୁରା ସେଟା ବି ନିକଲି ଆସୁଛେ ପୁରା। ତ ଗାଇଜ୍, ଆଜି ମୋର୍ ସିଷ୍ଟର ମାନେ ଯେନ୍ ପଢ଼ୁଥିଲେ, ସେମାନେ ଆସିଲେ ନା, ଦୁଇଟା ଆସିଛନ୍। ତ ସେମାନକେ ମୁଇଁ ତମମାନକେ ଆଜି ଦେଖାମି। ଆର୍ ସେମାନେ କିଏ କିଏ ଯେ ତମମାନେ ତ ଜାନିପାରୁଥିବ, ସେମାନେ ମୋର୍ ଭିଡ଼ିଓରେ ଆସୁଥିଲେ ନା, ଆରୁ କେତେ ମାସ ହେଲା ନି ଆସିଥି, କାଏଁ ଯେ ସେମାନେ ହଷ୍ଟେଲ୍ ଥିଲେ। ତ ଜାନିପାରୁଥିବ ମୁଇଁ କେତେ ଖୁସି ଅଛେଁ ସେମାନେ ଆସ୍ଲା କି, ମାନେ ସେମାନେ ଆଇଲେ ମାନେ ଖୁବ୍ ଖୁସି ଲାଗ୍ସି ନା, ସବୁବେଳେ ଖାଲି ମୋର୍ ପାଖେ ଥିସନ୍ ଆଉ ମୋର୍ କାମ୍ ଧାମ୍ରେ ବି ଟିକେ ସପୋର୍ଟ କଲେ ଲାଗ୍ସନ୍। ଆରୁ ଖାସ୍ କରି ତ ଏଇ ଫଟୋ ହୁଆ, ତାପରେ ରିଲ୍ସ, ବ୍ଲଗ୍ ଭିଡ଼ିଓ ଏନ ତ ସେମାନେ ହିଁ ମତେ ବହୁତ ମାନେ ହେଲ୍ପ କରସନ୍ ବୋଲେ। ତ ଆର୍ କିନି ଗାଇଜ୍, କାଲ୍‌କି ତ ଗଣେଶ ପୂଜା ଅଛେ, ତ କିଏ କିଏ ମାନେ, କିଏ କିଏ ମାନେ ନାଇଁ ବୋଲେ କେନ୍ କେନ୍ ଗାଁ ମାନେ ଗଣେଶ ପୂଜା ମାନେ କରିଛ, ମତେ କମେଣ୍ଟରେ କହେବ। ଆଉ ମାନେ ଦୁଃଖ ବି ଲାଗୁଛେ ଯେ ଆମର୍ ପଡ଼ାରେ ଗଣେଶ ପୂଜା ନାଇଁ କରବାର୍। ବୋଲେ ଆମର୍ ପଡ଼ା ମାନେ ଆମର୍ ଜାନିଛ ତ ଆମର୍ ବସ୍ତିରେ କରୁଛନ୍ ବୋଲେ ତ ଆମର୍ ପଡ଼ାରେ ନାଇଁ କରବାର୍। ଆରୁ ମୁଇଁ ତ କାଲ୍‌କି କଲେଜ୍‌କେ ଯିମି ବୋଲୁଛେଁ, ବୋଲେ ଖୁବ୍ ଖୁସି ବି ଲାଗୁଛେ। ମାନେ କଲେଜ୍‌କେ ତ ଯିମି ବୋଲୁଛେଁ ବୋଲେ ତ ବାକି ବର୍ଷା ନାଇଁ ହେବାର୍ ଅଛି। ଆରୁ ବର୍ଷା ହେଲେ ତ ଯାଇ ନାଇଁ ପାରେ ନା, କାଏଁ ଯେ କି ଜାନିଛ ଆମର୍ ରାସ୍ତାଘାଟର ହାଲତ ପୁରା, କାଣା ଯେ ମାନେ କାଣା କହେବି ବୋଲେ ଯାହା ଦେଖନ ରାସ୍ତାଘାଟ ଭଲ୍ ନାଇଁ ନା, ତ ବର୍ଷା ଯଦି ହେଇଗଲା, ଜୋର୍ ଜୋର୍ ହେଇଗଲେ ମୋର୍ ଗଣେଶ ପୂଜା ମାନେ ଯାଇ ନାଇଁ ପାରେ ନା। ତ ଭଗବାନ କରନ୍ କି ନାଇଁ ହଉ ବର୍ଷା ବର୍ଷି। ଆଜି ତ ମାନେ ଏତେ ଗରମ ହଉଛେ, ଏତେ ଗରମ ହଉଛେ ନି କହନା। ଏବେ କେନ୍ତା 4ଟା ହେଲାନା, ମୁଇଁ ସକାଲୁ ଭିଡ଼ିଓ ସୁଟ୍ ନାଇଁ କରୁଥି। ଆରୁ ଭାବଲି କି ଏବେ କାଣା କରମି, ସେଥିର୍ଲାଗି ଭିଡ଼ିଓ ଗୋଟେ ବନେଇସି, ଛୋଟ୍ ହଉ କି ବଡ଼୍ ହଉ। ତ 4 ବାଜିଛେ ଆଉ ଖରା ବି ହଉଛେ, ତ ଆମେ ବି ବାହାର୍ ଆଡ଼େ ବୁଲି ଯିମୁ ନା। ତ ହେଆଡ଼େ ଗଲେ ମୁଇଁ ତମମାନକେ ଦେଖାମି ନାହିଁ। ତ ଗାଇଜ୍, ଏବେ ସେ ଯେହେତୁ ମୋର୍ ମା ମାନେ ରାନ୍ଧୁଛନ୍ ନା, ତ ମୁଇଁ ଟିକେ ଫ୍ରି ଅଛେଁ। ଆରୁ ଭାବିଛେଁ ଆଜି ରିଲ୍ସ ଦୁଇଟା ବି ବନାମୁ, ଖୁବ୍ ଦିନନୁ ରିଲ୍ସ ଭିଡ଼ିଓ ବି ନାଇଁ ବନାବାର୍ ନା। ତ ଯେହେତୁ ଆଜି ସେମାନେ ଛେଚଡ଼ା ମାନେ ଆସିଲେ ନା, ତ ଟିକେ ବନାବାର୍ ଲାଗି ଇଚ୍ଛା ଲାଗଲା, ତ ଆଜି ବନାମି ନା ବୋଲଛେଁ। ତ ଗାଇଜ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖ, କଣ୍ଟିନ୍ୟୁ ଦେଖ, ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବ, ସେୟାର କରବ, ଆରୁ ମୋର୍ ଚ୍ୟାନେଲ୍‌ରେ ନୂଆ ଥିଲେ ଚ୍ୟାନେଲ୍‌କେ ବି ଫଟାଫଟ ସବସ୍କ୍ରାଇବ୍ କରିଦିଅ, ଅଲ୍ ନୋଟିଫିକେସନ୍‌କେ ପ୍ରେସ୍ କରିଦିଅ, ଯେତେବେଲେ ମୋର୍ ଭିଡ଼ିଓ ଆସବା ତମେମାନେ ଫାର୍ଷ୍ଟ ନୋଟିଫିକେସନ୍ ପାଇପାରବ। ତ ଚାલો ଆଜି ଭିଡ଼ିଓ ଷ୍ଟାର୍ଟ କର। ବି ଥିଲି, ଦେଖ ଫୁଲ୍ ମାନେ ଫୁଟୁଛି ନା, ଫିକା pink, my favourite colour flower ଫୁଟୁଛି ଦେଖ। ବେଲେ ଏଇଟା କେନି ସନ୍ଧ୍ୟା ହେଲାନା ଯେ ଫୁଟି ଫୁଟିକିନା ଝଡ଼ି ଗଲା ନା, ନି ହେଲେ ପୁରା ଗଛ୍ ସାରା ଫୁଟିଥିଲା, କେତେ ମସ୍ତ ଦେଖା ଯାଉଥିଲା ବୋଲେ। ତ ଏବେ ତ ଟିକେ ଝାଉଁଲି ଗଲା ଆଉ ଝଡ଼ି ଝୁଡ଼ା ଗଲା ନା, ଦେଖ ଏନ୍ତି ହେଇଛେ। କ୍ୟା କରୁଛୁ? ତ ଫ୍ରେଣ୍ଡ, ଚାଲ ଆସ୍ବା ଆମର ହଷ୍ଟେଲନୁ ଆସ୍ଲେ ସୁନ୍ଦରୀ। ଆଲୁ ସୁନ୍ଦରୀ। ସୁନ୍ଦରୀ, ଜଲ୍ଦି ଆସନ୍ତୁ, ତୁମକୁ ଦେଖିବା। ତ ଗାଇଜ୍, ଅପେକ୍ଷାରେ ରଖିଛି ମକେ, ବ୍ଲଗ୍ ଭିଡ଼ିଓ ନେ ଆସବି ବୋଲି। ସେ ଟିକେ କାନ ଫୁଲ ଟିକେ ଖୋଲି ଦେଇଛି। ଡର ଲାଗୁଛି। ହେ ଭଗବାନ, ତୁ କେନ୍ ଯୁଗେ ଅଛୁ ତା? ଟାଟା। ଟାଟା କରୁଛି, ଦେଖ। ନା, ନି କୁହେ ନା, ତମମାନେ ତାକେ ଜାନିଥିବ ନା ଭଲ ଭାବରେ। ଟିକେ 3 ମାସ, 3 ମାସ, କେତେ ମାସ ଥିଲେ ହଷ୍ଟେଲରେ? 3 ମାସ। 5 ମାସ। 5 ମାସ, 5 ମାସ ଲାଗି ଗାଏବ ହେଇଯାଇଥିଲା ବୋଲେ ତ, ଏବେ ଆସ୍ଲା ଇଟା। ଗୁଟେ ସପ୍ତାହ ଲାଗି ଟିକେ ଗେଜେର୍ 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 ବେଜେର୍ ହେବା ମୋର୍ ସାଙ୍ଗେ। ଆଉ ଦେଖୁଛ, ମକେ ଜିତେଇ ଦେଲା ନ, ଦେଖୁଛ। ଆରୁ ମୋଠା ଏନ୍ତା କରିଦଉ ତୋର୍ ହାତ୍। ହାତ୍ ଏନ୍ତା କରିଦଉ, ଦେଖ। ତୋର୍ ହାତ୍ ଏନ୍ତା। ଇ ଖୁବ୍ ମୋଠା ମନ୍ନୁ, ମାନେ ଇଟା ମୋର୍ ହାତ୍ ପାଖେ ଅଛି, କ୍ୟାମେରା ପାଖେ ଯେ ବଡ଼୍ ଦିଶୁଛି, ଇ ମନ୍ନୁ ଖୁବ୍ ମୋଠା। ଆରୁ କାଣା ଅଞ୍ଜୁ କୋ, ହଷ୍ଟେଲର୍ କଥାବାର୍ତ୍ତା ଟିକେ। କେ କେ ବୋଲଛି, କରିଛି, ନୂଆ ଖାଇଯାଇଛି, କାଁ କରିଛି ଅଞ୍ଜୁ? ନୂଆ ଖାଇଯାଇଛି, ଗଣେଶ ପୂଜା ବି ନି କରି ନା, କେନ୍ତି ଲାଗି ଆସୁଛୁ ଜଲ୍ଦି, କୁହ ତ ଟିକେ। କେଁ ବଲବି ବୋଲଛି, ମାନେ ଇ କେନ୍ତା ତାର୍ ଗୁଡ଼େ ନେ ବୋଲେ ନି ତାକ୍ ମାତା ଦେଇଥିଲେ କେନ୍ତା ଯେ ଫୋନ୍ କଲେ ଭଲ୍ ନି ହେବା ତମର୍ ନାନୀ ବେଲା ଆନି ଯାଇଥିଲେ। ନି ହେଲେ ଏସି କେଁ ଗଣେଶ ପୂଜା କରିକିନା ଆସିତି ତ, ଗଣେଶ ପୂଜାକେ ମିସ୍ କରସି କେଁ? ତ ଗଣେଶ ପୂଜା ନି କରିନା, କାଲି ଏଲୁ କେନୁ? କାଲି ଆସଲା ଗୁରୁବାର, ଆଜି ଶୁକ୍ରବାର, କାଲକେ ଗଣେଶ ପୂଜା ହେବା। ତ ଖୁସି ଲାଗୁଛେ, ଗଣେଶ ପୂଜା କରମୁ, ନାଚା ଟେକା କରମୁ, ମସ୍ତି କରମୁ। ନି ଏନ୍ତିନି ଗଣେଶ ପୂଜା ଆମର୍ ଗାଁରେ ତ ନି, ଆମର୍ କାଣା ନାଚବ? ଲୋକମାନେ ନାଚିକରି ଷ୍ଟାଟସ୍ ଦେଲା ଦେଖମୁ ନା। ଏଟା ନା ଆମର୍ କାମ, ଏଟା କେନ୍ଟା ତା ନି କେଁ? କାଣା କରୁଛୁ ଗୋ? ଦାତୁନ। ଇଏ ହେ ବମର କାଟି। କଣ୍ଟା। ଇ ବାଟେ ତ ନାକର୍ ଗୁନା ସେ, ଗୁନା ଭଳିଆ ଦିଶୁଛେ ବୁଆ। ମୁଇଁ ଗୁନା ଦିଟା ପିନ୍ଧବି। ଦେଖ ଏଟାର, ଏଟା ଇ ଲଗେ ଢୁଲେଇଛନ୍ କି କିମ୍ବା ଟାନ୍ଲେ ଗୋ। ହଁ। ଦେଖ, କିଏ କିଏ କାଠି କରସ କେଁ? ସବୁବେଲେ ବ୍ରଶ୍ କରବାଟା ଭଲ୍ ନିସେ, କାଟି କାଟି ମଝି ମଝି କରବାଟା ଭଲ୍ ଏ। କେଁଜେ କି ଦାଁତ ପତଲା ହେଇଯିବା, ତମେ ମାଂସ ନି ଖାଇ ପାର ନା, ହାଡ଼ ଗୁଡ଼ା ଚାବି ନି ପାର। ବେଲେ ଆଜିକାଲି ତ ବ୍ରଶ୍ ଟିକେ ସିମ୍ପଲ୍ ଫଟାଫଟ୍ ହେଇଯାଏସି। କାଠିକେ ଯାଉଥିବ ବସନା ନି କରବା ନା ନି କେଁ? ଇଲା ଆନଛୁ କେଁ ଗୋ ତୁଇ? ଓଇ ତ ଭଙ୍ଗେ ତ ଦେ। ହେନ୍ତା ଢେର୍ କେଡ଼େଟା ହେଟା ଭଙ୍ଗିଦେଲୁ ଗା? ବଡ଼ଟା ହେ, ଇଡ଼ିଟା। ବଡ଼ଟା ବାଡ଼ି ଗୁଟେ ଆନିଥିତୁ ବେଲେ। ଏନେ ଆନେ, ହେ ଦେ ଇଟା ଭଙ୍ଗିଦେମୁ, ହେ ଦେ ଇଟା ବଢ଼ିଆ ଦିଶୁଛେ। ହେ ଦେ, ହେ ଦେ ଇଟା, ଇଟା। ହେ, ହେ, ବନେ ଦିଶୁଛେ, ହେ ଦେ, ଇଟା ଭଲ୍ ନି ଦିଶବାର୍ କେଁ, ଇଟା ହେ ଦେ। ଦେଖ। ତ ଫ୍ରେଣ୍ଡ, ମୋର କାଟି ଭଙ୍ଗା ଚାଲିଛି। ଇଏ ହେ ଗୁନ୍ନା, ସୁନ୍ନା ଗୁନ୍ନା। ତ ଫ୍ରେଣ୍ଡ, ଏବେ ଆମେ ଯାଉଛୁ ଆମର ଖଲା ଆଡ଼େ। ଆରେ ଦେଖ ଇଏ ଅଞ୍ଜୁକୁ। ଏନ ଅମାଇ କାଠି ଭାଙ୍ଗୁଛି। କାଠି ତିନିଟା ଭାଙ୍ଗି କୁଟି କୁଟା ଦେନୁ କି କାଣା ଯେ ବାଡ଼ି ନି ପିଟି ଦେନୁ ଆର୍ ସେ ଚକଲଉଛି, ମାନେ ନିଲୁଛି କଟା ମାନକି ଯେ। ଗାଇଜ୍, ଇଟା ଆମେ ଖୁବ୍ ଦୂର ଆସିଗନୁ। ହଁ? କେନ୍? ଇ ମକେ ଡରେଇ ଦଉଛୁ ବୁଆ। ତ ଦେଖ, ମୁଇଁ କେନ୍ତା ଥି ବସିଛେଁ ଦେଖ, ମାନେ ମକେ ଚେୟାର ଗୁଟେ ମିଲିଗଲା। ଓହ ମାଇ ଗଡ୍, ଚେୟାର ଗୁଟେ ମିଲିଗଲା। ବଢ଼ିଆ ଚେୟାର ଗୁଟେ ମିଲିଗଲା। ତ ମୁଇଁ ଗୁଟେ ଲୋକ୍ ହେଲି ଯେ ଏନ୍ତା ବୁଲି ବୁଲା ନି ଆସିଥିନି ନା ଭଲସେ। ଆଗ ଆସୁଥିଲି ଆରୁ ମଝିରେ ବର୍ଷା ହେଲା କି ଆରୁ ବୁଲି ବୁଲା ନି ଆସୁଥିନି ନା। ତ ଦେଖ, ମକେ ଇଟା କାଣା ଗୁଟେ ହେଇଯାଇଛେ ତଣ୍ଟି ଲଗେନ ଏଇଟା। ଏଟା ବି ବ୍ଲକ୍ ହେଇଯାଇଛେ, ତ ନାଇଁ ଜାନବାର୍ ବେଶୀ ଦିନ ହେଇଗଲା ନା କାଣା ଯେ ଜାନବାର୍ ଯେ। ଏଟା ରଞ୍ଜୁକେ ମାତା ହେଇଥିଲା ଯେ ଚିନା ମାନେ ହେଇଯାଇଛେ ଫେସ୍ ନେ ବି ଦେଖ। ଲୁକୁଛେ ଦେଖ। ତ ଦେଖ, ଇଟା ଟାୱାର ଖୁଟା। ଆର୍ କେନ୍ କେନ୍ ଗାଁ ସାଇଡ୍ ଏନ୍ତି ଟାୱାର ଖୁଟା ମାନେ ଯାଇଛେ, ମତେ କମେଣ୍ଟରେ କହେବ। ଇଟା ଦେଖ, ପୁରା ଦେଖ, କେତେ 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 ମିଟର ନ ଅଛେ ଯେ ମୁଇଁ ତ ନାଇଁ ଜାନେ, ବାକି ଦେଖ, ବେଲେ ସେଟା ଏ ସିଜିନ୍ ସେଟା ଦେଖା ଯାଉଛେ ଯେ, ହଏ, ସେଟା ସେ ଡୁଙ୍ଗର ଦେଖା ଯାଉଛେ, ସେ ଡୁଙ୍ଗରର ଭିତରେ ଇଟା ମାନେ ଯାଇଛେ ନା, ଯାଇଛେ ବଲସନ୍, ମୁଇଁ ହେଲେ ଦେଖିଛେ ଯାଇଛେ ନା ଭିତରେ। ତୁଇ କେନେ ଯାଇଥିଲୁ ଯେ ଦେଖଲୁ? ଆର୍ ଦେଖ, ଇଟା ମାନେ ପୁରା ଛୋଟ ବଡ଼ ଦିଶୁଛେ, ଇଟା ଖୁବ୍ ବଡ଼, ଖୁବ୍ ବଡ଼ ଅଛି। ତ ଇ ଟାୱାର ଖୁଟା ଲାଗି ଲାଗି, ଆର୍ ସେ ଆର୍ ଗୋଟେ ଆମେ ଧର୍ମଗଡ଼ ଏରିଆ ସାଇଡ୍ ସେନ ଗୋଟେ ଦେଖିଛୁ ଏନ୍ତି ଟାୱାର ଖୁଟା ଯେ ସେଟା ଗୋଟେ ଅଲଗା ଷ୍ଟାଇଲ୍ ନେ ବନା ଯାଇଛେ, ନା? ସେ ବାଟେ ଗୋଟେ ଅଲଗା ଷ୍ଟାଇଲ୍ ନେ ଅଛେ, ଆର୍ ଇଟା ଗୋଟେ ଅଲଗାଟା ଏନ୍ତିଟା ମାନେ, ଏଟା କେତେ ଦୂର ନେଇଛେ କି ନା ରହିଛେ ଯେ ମୁଇଁ ନି ଜାନେ, ବାକି ଇଟା ଯାଇଛେ ଡୁଙ୍ଗା ଡୁଙ୍ଗା ନକି କିନା ଯାଇଛେ ନା ବୋଲେ ତ, ଆର୍ ଇତାର ଖୁବ୍ ପାୱାର ବୋଲସନ୍। ଆରୁ ଫୋନ୍, ଇଣ୍ଟରନେଟ୍, ଇଟା ଡାଟା ଯଦି ଅନ୍ କରିଥିବ ବୋଲେ ସେ ଇତାର ପାଖକେ ଏଲ ବୋଲେ ଇତା ତାର୍ ପ୍ରଭାବ ଲାଗି ପୁରା ଫୋନ୍ ବି ପୁରା କେନ୍ତା ଗୋଟେ ହେଇଯାଇସି ବୁଆ। ଏନ୍ତା ହେଇଯେ, ହେଥିଲାଗି ଯେତେବେଲେ ବି ଇତାର୍ ପାଖକେ ଏଲେ ହେନ୍ତା ଅଫ୍ କରିଦେବାଟା ଭଲ୍ ଏ। ଆର୍ ଇଟା କାଣା ନୁ, ଇତାର୍ ଯେତେବେଲେ କରେଣ୍ଟ କି କାଣା ଥିଲେ ପୁରା ସର୍ କେନ୍ତା ଗୋଟେ କରସି ନେ, ଗର୍ଜଲା ଭଲିଆ ହେଇକରି। ଆର୍ ଯେନ୍ ବିଜଲି ମାରଲେ ତ ପୁରା ଇତାର୍ ନେ ହେଲେ ଜେଲେ ଏନ୍ତା ଜଲ୍ଲା ପୁରା ହେଇଯାଇସି, ଡର୍ ଲାଗିଯାଇସି। ଏନ୍ତା ଚଢ଼େଇ ମାନେ ବି ମରି ମୁରା ଯାଏସନ୍ ଏନ୍ତେ ତି ବସିତି କରି। ଦେଖ, ଇଟା ଏନ୍ତା ପୁରା ଖୁବ୍, ଇଟା ଖୁବ୍ ଉପରେ ଦିଆଯାଇଛେ ନା, ଇଟା ପାଖେ ଭଲିଆ ଦିଶୁଛେ, ଇଟା ଖୁବ୍ ଉପରେ ନୁ ପୁରା ଟାଣା ହେଇଛେ କିନା। କେବେ ଭିତରେ ଯିବ, ଆମେ ଜନ୍ମ ନି ହେଇଥି ହେବନ ଇଟା ମାନେ ଗାଡ଼ି ଛତ୍। ଆମେ ଜାନୁ ବି ନି। ଏଠି ତ ଯାଞ୍ଚ ଲାଗି ବି ଆଏସନ୍ ଲୋକମାନେ ମଝି ମଝି। ଆର୍ ଦେଖ ଇଆଡ଼େ କପା ଚାଷ କେତେ ମସ୍ତ ହେଇଛେ। ଆଉ ସିଆଡ଼େ ଡଙ୍ଗର, ସନ୍ଧ୍ୟା ହେଇଗଲା ନା, 5:30 ହେଲା ନା, ଏବେ ମୁଇଁ ଘରକେ ଯିମୁ ନା। ଲା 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 ଲା। ଅଞ୍ଜୁ ଫଟୋ ହଉଛେ କେଁ? ହି ତମା ହି ତ 2 ଦିନ ଫୋନ୍ ଧରୁଛୁ ଯେ, ହଷ୍ଟେଲ ଗଲା ଧରବୁ ଥା କେଁ?